ସବକେ ଜୁହାର। ଆଏଜ୍ ଆମେ ବନାମା ରେଷ୍ଟୁରାଣ୍ଟ ଲେଖେ ମିକ୍ସ ଦାଲ୍ ତଡ଼କା ଘରେ। ଘରେ ରଖା ହେଇଥିବା ସିମ୍ପଲ୍ କିଛି ଟିକେ ମସଲା ୟୁଜ୍ କରିକିରି ଇ ଦାଏଲ୍କେ ବନାମା। କେହି ଇଟାକେ କହି ନି ପାରନ୍ କି ଆମେ ଘରେ ବନେଇଛୁଁ ବୋଲିକିରି। ଇ ଦାଏଲ୍ଟା ଏତ୍କି ବଢ଼ିଆ, ଏତ୍କି ଟେଷ୍ଟି ଲାଗ୍ସି ଯେ ସଭେ ହିଁ କହେବେ କି ଇଟା ରେଷ୍ଟୁରାଣ୍ଟରେ ବନିଛେ ବୋଲି। ଆଉ ଦେଖିକିରି ଇଟା ଜାନି ପାରୁଥିବ କେତେ ବଢ଼ିଆ ହେଇଛେ ଦାଏଲ୍ଟା ଯେ। ତ ଚାଲ, ରେସିପିଟା ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର ଆଗରୁ ଗୁଟେ ଛୋଟ ରିକ୍ୱେଷ୍ଟ ଅଛେ, ରେସିପିଟା ଭଲ୍ ଲାଗଲେ ଲାଇକ୍, ସେୟାର କରବ, ଚ୍ୟାନେଲ୍ ନୂଆ ଅଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ନି ଭୁଲବ। ତାକେ ବନାବାର୍ ଲାଗି ପହେଲା ଇନେ ମୁଇଁ ରାଜମା ନେଇଛେଁ, ତାର୍ ସାଙ୍ଗେ ମୁଇଁ ଚାର୍ ପାଞ୍ଚ ପ୍ରକାରର ଦାଏଲ୍ ଭି ମିକ୍ସ କରିଛେଁ। ତ ଇନେ ରାଜମାକେ ଭଲ୍ କରି ଧୁଇଲା ପରେ ମୁଇଁ ତାକେ 1-1.5 ଘଣ୍ଟା ପାନିଥି ବତୁରବାର୍ ଲାଗି ଛାଡ଼ି ଦେଇଥିଲି। ଏଛେନ୍ ଦେଖ, ଇ ସେମ୍ କପ୍ରେ ଆମେ ସବୁ ମେଜରମେଣ୍ଟ କର୍ମା। ସେହି କପ୍ରେ ମୁଇଁ ରାଜମା ନେଇଥିଲି, ତ ସେ ସେମ୍ କପ୍ରେ ଇନେ ମୁଇଁ ଗୁଟା ମୁଗ୍ ନେଇଛେଁ ଭାଜଲାଟା 1 କପ୍, ରାହେଡ଼ ଦାଏଲ୍ ନେଇଛେଁ 1 କପ୍, ତାପରେ ମୁସ୍ରି ଦାଏଲ୍ 1 କପ୍ ନେମା, ମୁଗ୍ ଦାଏଲ୍ ଯେନ୍ ଦୁକାନର୍ ମିଲସି ସେଟା 1 କପ୍, ତାର୍ ସାଙ୍ଗେ 1 କପ୍ ନେଇଛେଁ ଚନା ଦାଏଲ୍। ଛୋଟ୍ ଗୁଟେ କପ୍ ଗୁଟେ ଥି ସବୁ ମେଜରମେଣ୍ଟ କର୍ମା ଆଉ ସବୁର କ୍ୱାଣ୍ଟିଟି ସେମ୍ ହିଁ ରଖମା। ନିଜର୍ ପସନ୍ଦରେ ଇନେ ଦାଏଲ୍ ନେଇ ପାରବ, ଗୁଟେ ଦୁଇଟା ଦାଏଲ୍ରେ ଭି ତାକେ ବନେଇ ପାରବ। ନିଜର୍ ହିସାବରେ ତାକେ ବନାବ। ଆଉ ଚାହେଁବ ବୋଲେ ଇ ସେମ୍ ପ୍ରୋସେସ୍ ଥି ଗୁଟେ ପ୍ରକାର ଦାଏଲ୍ରେ ଭି ତାକେ ବନେଇକିରି ଦେଖବ, ବହୁତ ବଢ଼ିଆ ଲାଗ୍ବା। ସବୁ ଦାଏଲ୍କେ ଇନେ ଭଲ୍ କରି ମିକ୍ସ କରିଦେମା, ଆଉ ଏଥି ପାଏନ୍ ଦେଇକିରି ତାକେ ଭଲ୍ କରି ଦୁଇ ତିନ୍ ଥର୍ ଧୁଇଦେମା। ରାଜମାଟା ଟିକେ ସିଝବାର୍ ଲାଗି ବେଶୀ ଟାଇମ୍ ଲାଗ୍ସି, ତାକେ ଆଗରୁ ଟିକେ ବତୁରେଇ ଦେଇଥିଲେ ଭଲ୍ ହେସି। ତ ଏନେ ଭଲ୍ କରି ଧୁଇଲା ପରେ ତାକେ ଗୁଟେ କୁକର୍ରେ ଦେଇଦେମା। ତାର୍ ସାଙ୍ଗେ ଆମେ ଇନେ ରାଜମାକେ ଭି ଦେଇଦେମା ପାଏନ୍ନୁ ଛାନିକିରି। ତାପରେ ଇନେ ସିଝବାର୍ ଲାଗି ଏଥି ପାଏନ୍ ଦେମା। ପାଏନ୍ ଟିକେ ବେଶୀ ହିଁ ଦେଇଥିବ। ମୁଇଁ ଯେତ୍କି ପାଏନ୍ ଦେଇଛେଁ, ଇଟା କମ୍ ପଡ଼ିଯାଇଥିଲା, ପଛେ ଇଟା ପୁରା ଶୁଖା ହେଇଯାଇଥିଲା ସିଝବାର୍କେ, ହେଥିର୍ଲାଗି ଆଉ ଟିକେ ପାଏନ୍ ଅଧିକା ଦେଇ ଦେଇଥିବ। ତାର୍ ସାଙ୍ଗେ ଇନେ ଟିକେ ବାଗିର୍ ହଲ୍ଦି ଦେଇଦେମା, ଟିକେ ବାଗିର୍ ନୁନ୍ ଦେଇଦେମା, ଗୁଟେ ଛୋଟ୍ ଟୁକଡ଼ା ଇନେ ଦାଲଚିନି ଦେମା, ଗୁଟେ ତେଜ୍ ପତର୍ ଦେମା, ଗୁଟେ ବଡ଼ ଇଲାଇଚି ଦେଇଛେଁ, ଛୋଟ୍ ଇଲାଇଚି ଭି ଦେଇ ପାରବ। ତାପରେ ଏଛେନ୍ କୁକର୍ର ଢାକନ୍ ବନ୍ଦ କରିଦେମା। ତାପରେ ଇତାକେ ଗ୍ୟାସ୍ ଥି ବସାମା ଆଉ ହାଇ ଫ୍ଲେମ୍ ଥି ଦୁଇଟା ନୁ ତିନିଟା ସିଟି ଆସବାର୍ ତକ୍ ତାକେ ଆମେ ସିଝେଇଦେମା। ସବୁ କୁକର୍ ଥି ଅଲଗା ଟାଇମ୍ ଲାଗ୍ସି ସିଝବାର୍ ଲାଗି, ମୁଇଁ ଦୁଇଟା ସିଟି ଦେଇଥିଲି। ନିଜର୍ କୁକର୍ ହିସାବରେ ଇତାକେ ସିଟି ମରେଇ ପାରବ। ବାକି ସବୁ ଦାଏଲ୍ ତ ବହୁତ ଜଲ୍ଦି ସିଝି ଯିସି। ବାକି ଚନା ଦାଏଲ୍ ଆଉ ଗୁଟା ମୁଗ୍ ଆଉ ଯେନ୍ ରାଜମା ଅଛେ, ସେଟା ଟିକେ ଗୁଟା ଗୁଟା ରହେବା। ହେନ୍ତା ଗୁଟା ରହେଲେ ବହୁତ ବଢ଼ିଆ ଲାଗ୍ସି। ତ ଏଛେନ୍ ଗ୍ୟାସ୍ ଥି ଇଟାକେ ବସେଇକିରି ମୁଇଁ ସିଟି ମରେଇ ଦେଇଥିଲି ଦୁଇଟା। ଇନେ ସିଟି ମାରି ସାରଲା ତାପରେ ଥଣ୍ଡା କରିଦେଲି। ଯେତେବେଲେ ସବୁ ଗ୍ୟାସ୍ ପଲେଇ ସାରଲା ବେଲେ ଇନେ ମୁଇଁ ଢାକନ୍ ଖୁଲଛେଁ। ଇନେ ଦେଖ, ପାଏନ୍ଟା ପୁରା ଶୁଖା ହେଇଯାଇଛେ, ଯେତ୍କି ପାଏନ୍ ଦେଇଥିଲି, ତ ଟିକେ ବେଶୀ ହିଁ ପାଏନ୍ ଦେଇଥିବ। ଇନେ ଦେଖ, ମୁଗ୍, ମୁସ୍ରି ଆଉ ରାହେଡ଼ ଦାଏଲ୍ଟା ତ ପୁରା ବିଲି ଯାଇଛେ ସିଝି କରି ଦୁଇଟା ସିଟିରେ ହିଁ। ବାକି ରାଜମା ଆଉ ଯେନ୍ ଗୁଟା ମୁଗ୍ ନେଇଥିଲି ଆଉ ଚନା ଦାଏଲ୍ ନେଇଥିଲି, ସେଟା ସିଝିଛେ, ବାକି ଏନ୍ତା ଟିକେ ଏନ୍ତା ଗୁଟା ଗୁଟା ରହେସି ଇଟା, ଆଉ ଏନ୍ତା ଗୁଟା ଗୁଟା ରହେଲେ ହିଁ ତଡ଼କା ଖାଏବାର୍ ମଜା ଲାଗ୍ସି। ଏଛେନ୍ ଇତାକେ ତଡ଼କା ଦେମା, ତ ହେଥିଲାଗି ଇନେ କଢ଼େଇଥି 3 ଚାମଚ ତେଲ୍ ଦେମା, ତାର୍ ସାଙ୍ଗେ 1 ଚାମଚ ଘି ଦେଇଛେଁ। ଘିର ଫ୍ଲେଭର୍ ବହୁତ ବଢ଼ିଆ ଆଏସି। ଭଲ୍ କରି ଗରମ୍ ହେଇଯିବା ବେଲେ ଇନେ ଟିକେ ଜିରା ଆଉ ସୁର୍ସୋ ଫୁଟେଇ ଦେମା। ଚାହେଁବ ବେଲେ ପଞ୍ଚ ଫୁଟନ୍ ବି ଇନେ ଦେଇପାରବ। ତାପରେ ଇନେ ମିର୍ଚା ଦେମା। ତ ମିର୍ଚାକେ ମୁଇଁ ଏନ୍ତା ଗୁଟା ହିଁ ପକେଇ ଦେଇଛେଁ, କାଁଜେ କହିଲେ ଛୁଆମାନେ ଖାଏବେ କହିକିରି। ଯଦି ଚାହେଁବ ବେଲେ କଞ୍ଚା ମିର୍ଚା ବି କାଟିକିରି ଦେଇପାରବ। ତାପରେ ଇନେ 2-3 ଚାମଚ ଆମେ ଅଦା ଲେସୁନ୍କେ ଭଲ୍ କରି ଚପ୍ କରିକିରି ଦେଇଦେମା। ଅଦା ଲେସୁନ୍ର ଫ୍ଲେଭର୍ ବହୁତ ବଢ଼ିଆ ଆଏସି ତଡ଼କା ଥି, ତ ଅଦା ଲେସୁନ୍କେ ବିଲକୁଲ ବି ସ୍କିପ୍ ନି କରବ। ତାପରେ ଇ ସବୁକେ ମିଡ଼ିୟମ୍ ଫ୍ଲେମ୍ ଥି ହାଲକା ଟିକେ କଲର୍ ଚେଞ୍ଜ ହେବାର୍ ତକ୍ ଆମେ ଟିକେ ଫ୍ରାଏ କରିଦେମା। ଯେନ୍ତା ଅଦା ଲେସୁନ୍ଟା ଟିକେ ଫ୍ରାଏ ହେଇଯିବା କି ଇନେ ଦୁଇ ତିନିଟା ବଡ଼ ବଡ଼ ପିଆଜ୍କେ ଛୋଟ୍ ଛୋଟ୍ ପୁରା ଚପ୍ କରିକିରି ଦେଇଦେମା। ଏନ୍ତା ଚପର୍ରେ ଚପ୍ କରିଦେବ, ନହେଲେ ପୁରା ଛୋଟ୍ ଛୋଟ୍ କାଟିଦେବ। ପୁରା ଛୋଟ୍ ଛୋଟ୍ କାଟିକିରି ଇଟାକେ ବନାଲେ ବହୁତ ବଢ଼ିଆ ଲାଗ୍ସି। ତାପରେ ଇଟାକେ ମିଡ଼ିୟମ୍ ଫ୍ଲେମ୍ ଥି ପିଆଜ୍କେ ଲାଲ୍ ହେବାର୍ ତକ୍ ଛାଡ଼ିଦେମା। ଇନେ ଦେଖ, ପିଆଜ୍ଟା ଲାଲ୍ ହେଇଗଲାନ ବେଲେ ଏଛେନ୍ ବଡ଼ ବଡ଼ ଦୁଇଟା ଟମାଟର୍ ନେମା, ସେଟାକେ ଭଲ୍ କରି ଏନ୍ତା ଚପ୍ କରିକିରି ଇନେ ଦେମା। ତାପରେ ଇଟାକେ ଭଲ୍ କରି ଥରେ ମିକ୍ସ କରିଦେମା। ତାପରେ ଏଥି ଟିକେ ସିମ୍ପଲ୍ ମସଲା ୟୁଜ୍ କର୍ମା, ଘରେ ଯେନ୍ଟା ରଖା ହେଇଛେ। ତ ଇନେ ମୁଇଁ 1 ଚାମଚ ନେଇଛେଁ କଶ୍ମୀରୀ ମିର୍ଚ, ଅଧା ଚାମଚ ହଲ୍ଦି ପାଉଡର, 1 ଚାମଚ ନେମା ଜିରା ପାଉଡର, 1 ଚାମଚ ଧନିଆ ପାଉଡର, 1 ଚାମଚ ନେମା ଗରମ ମସଲା ପାଉଡର। ତାପରେ ଟେଷ୍ଟ ହିସାବ ଥି ଇନେ ନୁନ୍ ଦେଇଦେମା, ଭଲ୍ କରି ମିକ୍ସ କର୍ମା। ଆଉ ମିଡ଼ିୟମ୍ ଫ୍ଲେମ୍ ଥି ଢାପିକିରି ତାକେ 4ନୁ 5 ମିନିଟ୍ ତକ୍ ଇଟାକେ ଭଲ୍ କରି ମସଲାକେ କଷିଦେମା। ମଝି ମଝି ଇଟାକେ ଟିକେ ଘାଣ୍ଟୁଥିବ, ନାହେଲେ ଇଟା ପୁରା ପୁଡ଼ିଯିବା। ତ ଇନେ ଯେନ୍ ଆମେ ଘରର୍ ସିମ୍ପଲ୍ ମସଲା ୟୁଜ୍ କରଛୁଁ, ହେନେ ଯଦି ଚାହେଁବ ବେଲେ ଗୁଟେ ତଡ଼କା ମସଲା ବି ମିଲସି ଦୁକାନରେ, ସେଟା ବି ୟୁଜ୍ କରିପାରବ, ନାହେଲେ ମ୍ୟାଗି ମସଲା ଦେଇପାରବ କି ଘରେ ବି ତଡ଼କା ମସଲା ବନେଇକିରି ଆରାମସେ ଦେଇପାରବ। ଇନେ ଦେଖ, 4-5 ମିନିଟ୍ ପରେ ଦେଖଉଛେଁ, ସବୁ କେତେ ବଢ଼ିଆ ହେଇଯାଇଛେ। ପୁରା ମସଲାଟା ଫ୍ରାଏ ହେଇଯାଇଛେ, ତେଲ୍ ପୁରା ବାହାରେ ଉପର୍ ଆସିଗଲାନ। ତ ଏଛେନ୍ ଆମେ ଭଲ୍ କରି ମିକ୍ସ କଲା ପରେ ଇନେ ଆମେ ଯେନ୍ ସିଝେଇ କରି ରଖିଥିଲା ସବୁ ଦାଇଲ୍କେ ଇନେ ଦେଇଦେମା। ଆଉ କନସିଷ୍ଟେନ୍ସି ଆଡ଼ଜଷ୍ଟ କରବାର୍ ଲାଗି ଇନେ ପାଏନ୍ ନିଜର୍ ହିସାବରେ ଦେଇପାରବ, ଯେତ୍କି ମୋଟା କି ପତଲା ରଖବାର୍ ଲାଗି ଚାହୁଁଥିବ ସେ ହିସାବ ଥି। ତାପରେ ଇତାକେ ଭଲ୍ କରି ମିକ୍ସ କର୍ମା ଆଉ ଢାକନ୍ ବନ୍ଦ କରିକିରି ଇତାକେ ଟିକେ ହାଇ ଫ୍ଲେମ୍ ଥି ଥରେ ଫୁଟେଇଦେମା। ବେଶୀ ଫୁଟେଇ ନି ଲାଗେ, ଥରେ ଇଟା ଫୁଟିଯିବା ବେଲେ ଆମେ ଗ୍ୟାସ୍ ବନ୍ଦ କରିଦେମା। ତ ଇନେ ଦେଖିପାରୁଥିବ କେତେ ବଢ଼ିଆ ତାର୍ କଲର୍ ଆସିଛେ। ଏଖେନ୍ ଢାକନ୍ ବନ୍ଦ କରିଦେମା। ଇନେ ଦେଖ, ଟିକେ ଦେର୍ ପରେ ଦେଖଉଛେଁ, ବଢ଼ିଆ କରି ଇଟା ଫୁଟିଗଲାନ ବେଲେ ଉପରୁ ଟିକେ କାଟିକିରି ଇନେ ଧନିଆ ପତର୍ ଦେଇ ଦେଇଛେଁ। ତ ଇନେ ରେଡ଼ି ହେଇଗଲା ଆମର୍ ମିକ୍ସ ଦାଲ୍ ତଡ଼କା, ଯେନ୍ତା କି ରେଷ୍ଟୁରାଣ୍ଟ ହୋଟେଲ ମାନକେ ମିଲସି, ସେମ୍ ହେନ୍ତା ଟେଷ୍ଟ ହିଁ ଆଏସି। ବହୁତ ବଢ଼ିଆ ଲାଗ୍ସି ଖାଏବାର୍ ଲାଗି। ତାର୍ କନସିଷ୍ଟେନ୍ସି ପୁରା ପରଫେକ୍ଟ ଅଛେ ଆଉ ତାର୍ କଲର୍ ବି କେତେ ବଢ଼ିଆ ଆସିଛେ, ଦେଖଲେ ହିଁ ପୁରା ମୁହଁ ଥି ପାନି ଆସି ଯାଉଛେ। ଇତାକେ ଗରମ ଭାତ୍ ସାଙ୍ଗେ ସର୍ଭ କରବାର୍ ଲାଗି ଯଦି ଚାହୁଁଛ ବେଲେ ଇତା ଆଉ ଟିକେ ପାଏନ୍ ଦେଇକରି ତାର୍ କନସିଷ୍ଟେନ୍ସି ଆଡ଼ଜଷ୍ଟ କରିପାରବ। ଆଉ ଯଦି ରୁଟି ପରାଠା ସାଙ୍ଗେ ଖାଏବାର୍ ଲାଗି ଚାହୁଁଛ ବେଲେ ଏନ୍ତା କନସିଷ୍ଟେନ୍ସି ରଖବ। ଏଛେନ୍ ଗ୍ୟାସ୍ ବନ୍ଦ କରିଦେମା। ତାପରେ ଆମେ ଏଟାକେ ଗରମ ଗରମ ସର୍ଭ କର୍ମା। ଗରମ ଭାତ୍ ସାଙ୍ଗେ ହଉ କି ରୁଟି, ପରାଠା, ନାନ୍ ସାଙ୍ଗେ, ସବୁଥି ଇଟା ପୁରା ପରଫେକ୍ଟ ଲାଗ୍ସି ଖାଏବାର୍ ଲାଗି। ଥରେ ଏଟାକେ ବନେଇକରି ଦେଖବ, ସବକେ ବହୁତ ପସନ୍ଦ ଲାଗ୍ବା। ତ ଆଜି ରେସିପିଟା କେନ୍ତା ଲାଗଲା, କମେଣ୍ଟ କରିକିରି ଜରୁର ବତାବ। ଭଲ୍ ଲାଗଲା ହେଲେ ଭିଡିଓକେ ଲାଇକ୍, ସେୟାର କରବା ନି ଭୁଲବ। ଚ୍ୟାନେଲରେ ନୂଆ ଅଛ, ଏଛେନ୍ ତକ୍ ସବସ୍କ୍ରାଇବ୍ ନାଇଁ କର ହେଲେ ପ୍ଲିଜ୍ ଜଲ୍ଦି ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। Thank you.